ଛୋଟ୍ ବେଲେ ମୁଇଁ ଖାଇ ଛୁଟି ବେଲେ, ସ୍କୁଲରେ ତ ଯେନ୍ ଯେନ୍ ଖାଇ ଛୁଟି ହେସି, ଖାଇ ଛୁଟି ବେଲେ କାଣା ହେଇଛେ, ମୁଇଁ ଘରକେ ଥାଲି ନେଇ ଆସିନି। ଥାଲି ନେଇ ପାଇନି ଯେ ସେ ଟ୍ରେ ଥାଲି ତ ଦେଖିଥିବେ, ଯେନ୍ ଛଅଟା ସାତଟା ଗିନା ଥିସି ବଡ଼ଟା, ଯେନ୍ ଗାଁ ଗଁଡ଼ା ଆସଲେ ଦେସନ୍ ଯେ ଖାଇବାର୍ ଲାଗି, ହେଡ଼େ ଟ୍ରେ ଥାଲି ଧରିକରି ସ୍କୁଲକେ ଭାତ୍ ଖାଇ ପଲେଇ ଯାଇଥିନି। ଦେଖ ବାବା, କେଡ଼େ ଥାଲି! ମୁଇଁ ହେତେବେଲେ ବହୁତ ଛୋଟ୍ ଥିନି, ନିହାତି 3-4 କ୍ଲାସ୍ କି 2 କ୍ଲାସ୍ରେ ପଢ଼ୁଥିନି ବୋଧେ। ତାପରେ ଗନୁ, ମୁଇଁ ଗନି ଆଉ କିନି ହେତିନ୍ ଭାତ୍ ଖାଇନି। ସାଙ୍ଗମାନେ କହୁଛନ୍, "ଏଡ଼େ ଥାଲି ଆନିଛୁ ରେ, ଏଡ଼େ ଥାଲି ଆନିଛୁ ରେ।" ଘରେ ଦେଖିଲେ ଥାଲି ନି ଥି କେନ୍ସି ବୋଧେ, ମୋର୍ ଝିଅ, ମାନେ ମୋର୍ ନାନା, ମାନେ ମୋର୍ ବୁଆ, ତାପରେ ଦେଖି ଆସିଥିଲେ, "ହେ ଭଗବାନ, ଏଡ଼େ ଥାଲି ଆନିଛୁ" ବୋଲି। ତାପରେ ଖୁବ୍ ହସିଥିଲେ ନା, ଆର୍ ହେ ଥାଲିକେ ଏତ୍କି ମୋର୍ ଝିଅ ନେଇକରି ଗଲେ। ତାର୍ ଆର ଦିନେ ମତେ ଛୋଟ୍ ଥାଲିଟେ ସୁନ୍ଦରଟା ଗୋଲଟୁଟା ଘିନି ଦେଇଥିଲେ। ଟ୍ରେ ଥାଲି ନ, ବାକି ଟିକେ ଛୋଟ୍ଟା, ଯେନ୍ ତିନିଟା ନି ଥିସି, ହେନ୍ତାଟା। ଯଦି ଘରକେ ଗଲେ ମୁଇଁ ଆପଣମାନଙ୍କୁ ହେ ଥାଲିଟା ଦେଖେଇଦେମି।